ସମସ୍ତ ମୋର ପ୍ରିୟଜନଙ୍କୁ ଭକ୍ତିପୂତ ପ୍ରଣାମ। ଆପଣମାନକେ ସମସ୍ତଙ୍କୁ ସ୍ୱାଗତ ଜଣାଉଛି ଆମର ଏଇ ଛୋଟିଆ ୟୁଟ୍ୟୁବ୍ ଚ୍ୟାନେଲକୁ। ଦେଖିପାରୁଛନ୍, ଆଜିକାଲି ତ ବର୍ଷା କେତେବେଲେ ହଉଛି, କେତେବେଲେ ନାଇଁ। ଦେଖିପାରୁଛନ୍ ତ, କେତେବେଲେ ଖରା, କେତେବେଲେ ବର୍ଷା। ଏଇଟା ଅଦିନିଆ ମେଘ ଆଏ। ଦେଖିପାରୁଛନ୍, ଖୁବ୍ ଖରା ଦଉଛି। ତ ଖୁବ୍ ଖରା ଦଉଛି, କାଣା କର୍ମା? ଖରା ତ, ଇଟା ହଉଛେ ଅଦିନିଆ ମେଘ। ଦେଖ, କେତେବେଲେ ବର୍ଷା, କେତେବେଲେ ଖରା, ତ ଠିକ୍ ସେନ୍ତା ଏ। ମଣିଷ ଜୀବନ ବି କେତେବେଲେ ଅଛେ ତ କେତେବେଲେ ନାଇଁ। ଇ ଜୀବନଟା ହିଁ ପୁରା ଏନ୍ତା ଏ। ତ ଦେଖିପାରୁଛନ୍, ଆଜି ମୁଇଁ ଆପଣକେ ଗୁଟେ ସୁନ୍ଦର ଆଇଟମ୍ ଦେଖାମି, ଯେନ୍ଟା କି ରାତି ମୁଇଁ ଟିକେ ବହୁତ ଗୁଡ଼େ ଭାତ ରାନ୍ଧି ଦେଇଥିଲି, ତ ଭଲ୍ ନାଇଁ ଲାଗି ତ ନାଇଁ ଖାଇନା, ସେଥିର୍ ଲାଗି ମୁଇଁ ପକଲା ପୁକଲି କରିଦେଇଛେ। ଆଉ ଗୁଟେ ସ୍ପେଶାଲ ଆଇଟମ୍ଟେ ବନେଇଛେ, ଆପଣମାନକେ ଦେଖାବାର୍ ଲାଗି ଯାଉଛେ ସେଟା। ସେ ସ୍ପେଶାଲ ଆଇଟମ୍ କାଣା ଜାନବାର୍ ଲାଗି ଚାହୁଁଛନ୍, ତ ଚାଲନ୍ ମୁଇଁ ଦେଖାମି। ଦେଖିପାରୁଛନ୍, ଏଇଠାନେ ହିଁ ସେ ସ୍ପେଶାଲ ଆଇଟମ୍ ଲୁଚି କରି ରହିଛେ। ତ ଫାର୍ଷ୍ଟ ଦେଖୁଛନ୍, ପାଚିଲା ଆମ୍ ମାନେ ଦେଖୁଛନ୍, ଖୁବ୍ ଟେଷ୍ଟ ଲାଗ୍ସି। ତ ଆଉ ରାତି ମୁଇଁ ଟିକେ ବେଶୀ ଭାତ୍ ରାନ୍ଧି ଦେଇଥିଲି, ଭଲ୍ ବି ନାଇଁ ଲାଗି, ତ ସେଥିର୍ ଲାଗି ଦେଖିପାରୁଛନ୍, ପଖାଲ୍ ବନେଇ ଦେଇଛେ। ମାନେ ଦେଖୁଛନ୍ ତ, କେତେ ସୁନ୍ଦର ହେଇଛେ ଏଇଟା। ପୁରା ଫୁଟଣ ଦେଇଛେ। ତ ସଭେ ତ ଦହି ପଖାଲ୍ ଖାଇବାର୍ ଲାଗି ପସନ୍ଦ ନାଇଁ କରନ୍, କାହାକେ ଭଲ୍ ଲାଗ୍ସି, କାହାକେ ନାଇଁ। ତ ଆପଣମାନେ ଏନ୍ତା ଟ୍ରାଏ କରବେ। ଦେଖ, ଇନ ଖାଲି ମର୍ଚି ଆଉ ସରସୋ ପକେଇଛେ, ଆଉ ଟିକେ ଖଟା ଲାଗ୍ବା ବୋଲି ମୁଇଁ ଆମୁଲ୍ ପକେଇ ଦେଇଛେ, ଦେଖୁଛନ୍ ତ, ଆମୁଲ୍। ତ ଏନ୍ତା କଲେ ବହୁତ ଟେଷ୍ଟ ଲାଗ୍ସି। ଯଦି ଆପଣ ପଖାଲରେ ଦହି ନାଇଁ ଦେଇକରି, ଦହି ପଖାଲ ଯଦି ଆପଣକେ ଯଦି ଭଲ୍ ନାଇଁ ଲାଗୁଛେ, ତାହେଲେ ଆପଣ କେନ୍ତା କରବେ କି ସରସୋ ଟିକେ, ଶୁଖା ଲଙ୍କା ଟିକେ ଏବଂ ମିର୍ସିଙ୍ଗା ପତର ଦେଇକରି ଛୁଙ୍କ ଦିଅନ୍, ଖୁବ୍ ଭଲ୍ ଲାଗ୍ସି। ଆମର୍ କଳାହାଣ୍ଡି ତ ଫୁଟନ୍ ବଲସନ୍। ଆଉ ବାସି ସାଙ୍ଗେ ଦେଖୁଛନ୍, ମୁଇଁ ଖୁବ୍ ଭଲ୍ ଆଇଟମ୍ ବନେଇଛେ। ଇଟା ହଉଛି କଦଲୀ, କଞ୍ଚା କଦଲୀକେ ପୁରା ଭଜା କରିଦିଏ, ପୁରା ସ୍ପେଶାଲ ହେଇଯାଇଛେ ନା। ତ ଦେଖିପାରୁଛନ୍, କେତେ ସୁନ୍ଦର ହେଇଛେ ନା। ତ ଡେରି ନାଇଁ କରନ୍, ଚାଲନ୍ ମୁଇଁ ଇଟା ଆପଣକେ ଖାଇକରି ତାର୍ ଟେଷ୍ଟ କେନ୍ତା ଲାଗୁଛେ ଆଉ ଥରେ ବତାବା ଲାଗି ଯାଉଛେ। ତ ଦେଖିପାରୁଛନ୍, ମୁଇଁ ସବୁ କିଛି ରେଡ଼ି କରିଦେଇଛେ ନା। ଦେଖ, ଏବେ ମୁଇଁ ପଖାଲ ବାଢ଼ୁଛେ। ଟିକେ ଜଲ୍ଦି ପଖାଲ ଟିକେ ବାଢ଼ା ବଢ଼ି କରିଦଉ, ଭୁକ୍ ବି ବହୁତ ଲାଗଲା ନା, ଦେଖିପାରୁଛନ୍। ତ ପିଆଜ୍ ବି ଗୋଟେ ଫାଲ୍ ନ ଭଜା ନ ପକାଲି, ଆଉ ଗୋଟେ ଫାଲ୍ ରଖିଛେ, ତ ପକେଇ ଦଉ। ଏବେ ଶାଗ୍ ଟିକେ କେନ ବାଢ଼ମା? ଇନ ବାଢ଼ି ବୁଢ଼ା ଦେଇଥିସି ନା, ଆଉ ଗୋଟେ ନ ଖାଇସି ନା, ଇନ ତ ସବୁ ପକେଇ ଦେଇଥିସି ନା, ଆଉ କେତେ କରିକିନା କରସି ବୁଆ। ତ ଦେଖୁଛନ୍, ମୁଇଁ ବାସି ଟିକେ ଖାଇ ଦେଖ୍ସି। ହେ ପ୍ରଭୁ, ଖୁବ୍ ଭଲ୍ ଲାଗୁଛେ ସତେ। ଆପଣ ବି କରି ଦେଖିବେ। କଦଲୀ ଭଜା ଟିକେ ଖାଇ ଦେଖୁନ୍। ବହୁତ ଟେଷ୍ଟ ଲାଗୁଛେ ବାସି ସତେ। ଆପଣ ବି ଥରେ ଟ୍ରାଏ କରି ଦେଖୁନ୍ ଆର୍ ଏତେ ମଜା ଉଠେଇ ଦେଖୁନ୍। ତ ଖୁବ୍ ଟେଷ୍ଟ ଲାଗୁଛେ। ଆପଣକେ ଦହି ପଖାଲ ଯଦି ଭଲ୍ ନାଇଁ ଲାଗ୍ବା, ଯଦି ଦହି ବି ନାଇଁ ନା ବୋଲେ ଆପଣ ଖାଲି ସାଧାରଣ ଛୁଙ୍କ ଦେଇକରି ବନେଇ ତ ଦେଖୁନ୍, ଖୁବ୍ ଭଲ୍ ଲାଗ୍ସି। ଆଉ ଜିରା ଟିକେ, ମିର୍ସିଙ୍ଗା ପତର୍ ଟିକେ, ଇଟା ମାନେ ଟିକେ ପକେଇକରି ଆପଣ ଟିକେ ଫୁଟନ୍ କରୁନ୍ ଆର୍ ବାସି ସାଙ୍ଗେ ଟିକେ ଖୁଆନ୍, ଖୁବ୍ ଭଲ୍ ଲାଗ୍ସି। କାଏଁ କି ଆଜିକାଲି ତ ଚଉଲ୍ ବହୁତ ଅଭାବ୍ ଆଏ, ତ ରାତି ଯେନ୍ଟା ବଲି ଯାଇଥିବା ସେଟା ଟିକେ ପାଣି ଫାଣି ପକେଇକି ରଖିଦେଇଥିଲେ ଖୁବ୍ ଭଲ୍ ଲାଗୁଛେ। ଆଉ ଯଦି ଆପଣମାନକେ ଯଦି ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାହେଲେ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ ଏବଂ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଧନ୍ୟବାଦ।